ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ମୁଇଁ ଆଶା କରୁଛେଁ ସଭେ ବହୁତ ବଢ଼ିଆ ଥିବ, ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଯେନ୍ତା କି ଏଖେନ୍ ସଭେ ଜାନିଛ, ଏବେ ଆଉଛେ ଆମର ନୂଆଖାଇ ପର୍ବ ଆଉଛେ, ତ ଆମର ଘରେ ପ୍ରାୟ ଆମର ଏଖେନ୍ କି ନୂଆଖାଇର ବୁତା ଜମିଛେ, ଆଉ ମୁଇଁ ସବୁ ବହୁତ ଦିନ ବାଦ ବ୍ଲଗ୍ଟା ମୁଇଁ ଷ୍ଟାର୍ଟ କରୁଛେଁ, କାଏଁଯେ କି ଘରେ ଖାଲି ବସିଥିଲି, ଖାଉଥିଲି, ପିଉଥିଲି, ଶୋଉଥିଲି, ତ ବ୍ଲଗ୍ ସୁଟ୍ କେନ୍ତା କରବି କି କାହିଁ ଜାନା ଆନା ବି ନି ହଉଥିଲା, ତ ଭିଡ଼ିଓ ବନାବା ତ ବିଲକୁଲ ବି ନି ହଉଥିଲା। ତ ବହୁତ ଦିନ ବାଦ ଫିର୍ ସେ ଷ୍ଟାର୍ଟ କରୁଛେଁ, ତ ଟିକେ ନର୍ଭସ୍ ଫିଲ୍ ହଉଛେ, ଟିକେ ଡର ବି ଲାଗୁଛେ। अब आए ना लाइन पे। ଆଉ ଚଲୋ, ଆଜ୍ ଆମର ଘରେ କେନ୍ତା କେନ୍ତା କାମ କରଛୁ, କାଣା କାଣା କରୁଛୁ, ସେଟା ସବୁ ଦେଖମା। ଏଖେନ୍ ନୂଆଖାଇ ଯାଏ ତ ବ୍ଲଗ୍ ଭିଡ଼ିଓ ବନଉଥିବି କ ଛାଡ଼ୁଥିବି। ଏଖେନ୍ ଆଗଦି ବି କୋଶିଶ କରବି କି ଭିଡ଼ିଓ ଛାଡ଼ବାର୍ ଲାଗି। ଆର୍ ମା, କାଁ ଫୁଲ? ମାଖନ ଫୁଲ। ମାଖନ ଫୁଲ। ଦେଖ, ଦେଖ ନା, ଦେଖ ତ। ଆରେ ଗୋଲାପ ଫୁଲ ଗୁଟେ ଦିଅ ତ ମତେ। ଦେଖ ନା। ଆରେ ମା, ଗୋଲାପ ଫୁଲ ଦେଖ। ଗୋଲାପ ଫୁଲ? ହଲଦିଆ ଥିସି। ନାଇଁ, ପିଙ୍କ। ମାଖନ ଫୁଲ। ମାଖନ ଫୁଲ ଦେଖ। ମାଖନ ଫୁଲ ମୁଇଁ ବି ଚେତାରବି ମୋର୍ ପାନୁ। ତୁମ ହାତ କେ ଦେଖୁଛି। ଦେଖ, ରାନ୍ଧବ ନା ପାରୁ। ଦେଖ ଗୋଲାପ। ଇ ଫାଲଦି ଟିକେ ଆ। ତ ଏବେ ଆମର ଚଲ କାମ ଚଲୁଛେ, କେନ୍ତା କେନ୍ତା ହଉଛେ ଘରେ। ତ ଚଲ ମୁଇଁ ଦେଖଉଛେ ସେଟା ସବୁ। ଚଲ ଯାଉଁ। ତ हमर ननी आज भागुଛେ କ, ମୁଇଁ ଉପରେ ଥିଲି, ଟିକେ ଭିଡ଼ିଓଟା ଭଲ୍ ସୁଟ୍ କରିଥିଲି, ଉପରେ ଯାଇଥିଲି। हमर ननी आज भागुଛେ, ସାହାଦେ ରେଡି। କେନ୍ଦି ଅଛେ ଯେ ମତେ ନି ଦିଖବାର୍। ଏଖେନ୍ ଟିଙ୍ଗ ଟିଙ୍ଗ ପଲିଆବା। ଯାଉଛେ ର। ଘରେ ବହୁତ କାମ ବୁତା ଚଲୁଛେ, ତ हमर ननी କରିକେ ନି ଲାଗବାର, ଭାଗି ଦଉଛେ। ତ ଭାଗବୁ ତ ଘର୍, ଫେର୍ କେବେ ଆସବୁ? ନି ଆସେ। ନି ଆସେ ବୋଲଛେ। କାଁ ହେଲା ଯେ ନି ଆସୁଛେ, ଟିକେ କହିଦେ ତ। ମୁଇଁ କାଁ ଯେ ପିଟସି ଯେ, କହିଦେ ତ। ପାଠ ନି ପଢ଼େছি। ବଦମାସ ଲାଗେ। ବଦମାସ ହେସୁ କି ନି କହ? କଥା ନି ମାନୁ ବିଲକୁଲ ବି, ହେଥିଲାଗି ମାଡ଼ ଖାଏସି। ତ ଆଜି ଘର୍ ଭାଗୁଛେ, ତାର୍ ବାପା ଆଉଛନ୍ ନେଇକେ। ଏଠି ସବୁ କାମ ବୁତା ଚଲୁଛେ। ଆରେ ହେଦି ବି ଦେଖି। ହେଦି ବି ଚଲୁଛେ। ଏ ନି, ବାଏ ବାଏ। ହଁ, ହଁ, ଘର୍ ପହଞ୍ଚିଲେ ଫୋନ୍ କରବୁ, ହାଁ? Bye bye. କିନ୍ତୁ ସବୁ କାମ ଚଲିଛେ କହ, ଆଉ ମୁଇଁ ମାରୁଛେଁ ଚୁନ୍। ଚୁନ୍ ମାରି କେ ନି ଜାନେ, ଫିର୍ ବି ମାରୁଛେଁ। ମାରି ମାରି ଜାନିଦେଲେ ନା, ଆଉ ତ କେହି ନି ନ ଘରେ। ତ ଚାଲ। ସୁରଗୁଡ଼ା ତାରିଣୀ ମନ୍ଦିର। ତ ଆଜିର୍ ବ୍ଲଗ୍ ମୁଇଁ ଇନେ ଏଣ୍ଡ କରୁଛେଁ। ତ ଆଜିର୍ ଲାଗି ବାଏ ବାଏ।